ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଏଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ଡେଲିସିୟସ୍ ଚକୋଲେଟ୍ ସ୍ପ୍ରେଡ୍ ପାଉଣ୍ଡ କେକ୍‌ର ରେସିପି। ଛୋଟନୁ ବଡ଼ ସମସ୍ତଙ୍କୁ ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍‌ବା ଇ ରେସିପି। ଆପଣମାନେ ବି ଇ ପ୍ରୋସେସ୍‌ରେ ନିହାତି ଭାବରେ ଥରେ ଟ୍ରାଏ କରୁନ୍ ଚକୋଲେଟ୍ ସ୍ପ୍ରେଡ୍ ପାଉଣ୍ଡ କେକ୍‌ର ଇ ରେସିପି। ଆଜିର ଇ ରେସିପି ଯଦି ଆପଣମାନକେ ଟିକେ ବି ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧା ଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ଆପଣମାନେ ବି ଏନ୍ତା delicious chocolate spread pound cake ବନାବାର୍ ଲାଗି ଚାହୁଁଛନ୍ ତାହେଲେ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ତାହେଲେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ଡେଲିସିୟସ୍ କେକ୍‌ର ରେସିପି ଆରମ୍ଭ କରମା। ଇନେ ମୁଇଁ ଗୁଟେ ବଡ଼ ସାଇଜର ମିକ୍ସିଂ ବାଉଲ ନେଇଯାଇଛେଁ, ଆଉ ଇ ବାଉଲରେ ଆମେ ସବୁ ଡ୍ରାଏ ଜିନିଷ୍ ସବୁକେ ଗୁଟେ ଜାଗାରେ ଆମେ ମିଶେଇ ଦେମା। ତ ଫାର୍ଷ୍ଟ ଇନେ ମୁଇଁ ଗୁଟେ ବଡ଼ କପ୍‌ରେ ମଇଦା ଆଡ୍ କରି ଦଉଛେଁ, ଆଉ ସେଇ ସେମ୍ କପ୍‌ରେ ହାଫ୍ କପ୍ ଦେଖିପାରୁଥିବେ ଇନେ ପାଉଡର ଚିନି ନେଇଯାଇଛେଁ। ଚିନିକେ ଟିକେ ଆପଣମାନେ ଗ୍ରାଇଣ୍ଡ କରିକି ୟୁଜ୍ କରିପାରବେ। ଚିନି ଦେଇ ସାରଲା ପରେ 2 ଟେବୁଲ ସ୍ପୁନ୍ ଇନେ ମୁଇଁ ଦେଇ ଦଉଛେଁ ମିଲ୍କ ପାଉଡର। ମିଲ୍କ ପାଉଡର ଦେଇ ସାରଲା ପରେ 1/4 କପ୍ ଇନେ ମୁଇଁ ଆଡ୍ କରି ଦଉଛେଁ କୋକା ପାଉଡର ନେଇଯାଇଛେଁ। ଚାମୁଚରେ ମୁଇଁ ଇନେ ଭର୍ତ୍ତି କରିକି 3 ଚାମୁଚ ପାଖାପାଖି ହେଇଯିବା କୋକା ପାଉଡର, ଇତାକେ ମୁଇଁ ଆଡ୍ କରି ଦଉଛେଁ। ଆଉ ତାର ସାଙ୍ଗେ ଇନେ ବେକିଂ ପାଉଡର ନେଇଯାଇଛେଁ ଗୁଟେ ଛୋଟ ଚାମୁଚ ଟି ସ୍ପୁନ୍‌ରେ, ଆଉ ସେଇ ଛୋଟ ଚାମୁଚରେ 1/4 ଟି ସ୍ପୁନ୍ ନେଇଯାଇଛେଁ ବେକିଂ ସୋଡା। ଏତ୍କି ଶୁଖିଲା ଜିନିଷ୍ ସବୁ ଦେଇ ସାରଲା ପରେ ଆମେ ଭଲ୍ କରି ମିଶେଇ ଦେମା। ଆଉ ମନେ ରଖିବେ, କେନ୍ସି ବି ଆପଣମାନେ ମାପ ନଉଛନ୍, ଗିନା ହଉ, କପ୍ ହଉ, ସେ ସମାନ ଜାଗାରେ ଆପଣମାନେ ସବୁ ଜିନିଷ୍‌କେ ମାପିକି ୟୁଜ୍ କରିପାରବେ। ତ ଇନେ ଦେଖେଇ ଦଉଛେଁ ଆପଣମାନକେ, ବହୁତ ଭଲ୍ କରି ମୁଇଁ ସବୁ ଡ୍ରାଏ ଜିନିଷ୍ ସବୁକେ ଭଲ୍ କରି ମିଶେଇ ଦେଇଛେଁ ଆଉ ପୁରା ବହୁତ ଭଲ୍ ଭାବରେ ମିଶି ଯାଇଛେ। ତ ଚାଲୁନ୍, ଇ ବାଉଲକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଆଉ ଇ ସାଇଡ୍‌ରେ ଗୁଟେ ବ୍ଲେଣ୍ଡର ଜାର୍ ନେଇଯାଇଛେଁ। ଆଉ ଇ ଜାର୍‌ନେ ଆମେ ଦେଇଦେମା ଦୁଇଟା ଅଣ୍ଡାକେ ଫଟେଇକି ମୁଇଁ ୟୁଜ୍ କରୁଛେଁ। ଦୁଇଟା ଅଣ୍ଡାରେ ମୁଇଁ ଆଜି ଆପଣମାନଙ୍କର ସଙ୍ଗେ ଚକୋଲେଟ୍ ସ୍ପ୍ରେଡ୍ ପାଉଣ୍ଡ କେକ୍‌ର ରେସିପି ମୁଇଁ ସେୟାର କରୁଛେଁ, ଆଉ ବହୁତ ହି ସ୍ପଞ୍ଜି ଆଉ ଟେଷ୍ଟି ରେଡି ହେବା। ଦୁଇଟା ଅଣ୍ଡା ଫଟେଇକିନେ ଦେଇ ସାରଲା ପରେ 1/4 କପ୍ ଇନେ ମୁଇଁ ରିଫାଇନ୍ ତେଲ୍ ଆଡ୍ କରି ଦଉଛେଁ। ମନେ ରଖିବେ, 1/4 କପ୍ ମୁଇଁ ରିଫାଇନ୍ ତେଲ୍ ନେଇଯାଇଛେଁ। ତାର ସାଙ୍ଗେ ଗୁଟେ ବଡ଼ ଚାମଚ ଇନେ ବଟର ୟୁଜ୍ କରୁଛେଁ। ବଟର ଦେଇ ସାରଲା ପରେ ନର୍ମାଲ ମିଲ୍କ ଆମେ ୟୁଜ୍ କରିଦେମା 1/4 କପ୍। ଆଉ ଇ ସବୁ ଜିନିଷ୍ ପୁରା ନର୍ମାଲ ରୁମ୍ ଟେମ୍ପରେଚରରେ ରହିବାର କଥା। ଯଦି ଫ୍ରିଜରେ ଆପଣମାନେ ରଖୁଛନ୍, ତାହେଲେ 1 ଘଣ୍ଟା ଆଗରୁ ବାହାର କରିକି ରଖିଦେବେ ବାହାରେ। ମିଲ୍କ ଆଡ୍ କରି ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ଗୁଟେ ଛୋଟ ଚାମଚ ଚକୋଲେଟ୍ ଏସେନ୍ସ। ତ ଚାଲୁନ୍, ଇ ସବୁ ଜିନିଷ୍‌କେ ଆଡ୍ କରି ସାରଲା ପରେ ଆମେ ପୁରା ଭଲ୍ କରି ପୁରା ସ୍ମୁଥ୍ ବ୍ଲେଣ୍ଡ କରିକି ନେଇକି ଆସ୍‌ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପୁରା ସ୍ମୁଥ୍ କରିକି ବ୍ଲେଣ୍ଡ କରିକି ମୁଇଁ ନେଇକି ଆସିଛେଁ। ତ ଚାଲୁନ୍, ଇତାକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଏନ୍ତା ଆଉ ଗୁଟେ ବଡ଼ ସାଇଜର ମିକ୍ସିଂ ବାଉଲ ନେଇଯାଇଛେଁ, ଯାହା ବି ଆମେ ଗ୍ରାଇଣ୍ଡ କରିକି ନେଇକି ଆସିଥିଲୁ, ସେ ସବୁ ଇନେ ମୁଇଁ ଆଡ୍ କରି ଦଉଛେଁ। ଶୁଖିଲା ଜିନିଷ୍ ସବୁ ଆମେ ମିକ୍ସ କରିକି ରଖିଥିଲୁ, ସେ ସବୁକେ ଇନେ ବ୍ୟାଚ୍ ବ୍ୟାଚ୍ କରିକି ଆମେ ଅଧା ଅଧା ମିକ୍ସ କରିଦେମା। ତ ଦେଖିପାରୁଥିବେ, 1ରୁ 2 ଚାମଚ ମୁଇଁ ଆଡ୍ କରି ଦଉଛେଁ ଶୁଖିଲା ଜିନିଷ୍, ଆଉ ଭଲ୍ କରି ଆମେ ମିଶେଇ ଦେମା। ସେମ୍ ପ୍ରୋସେସ୍‌ରେ ବ୍ୟାଚ୍ ବ୍ୟାଚ୍ କରିକି ଆମେ ଭଲ୍ କରି ମିଶେଇ ଦେମା। ସବୁ ଶୁଖିଲା ଜିନିଷ୍ ସବୁ ଆଡ୍ କରି ସାରଲା ପରେ ବହୁତ ଭଲ୍ କରି ମୁଇଁ ପୁରା ସ୍ମୁଥ୍ ବ୍ୟାଟର ରେଡି କରି ଦେଇଛେଁ। ଦେଖିପାରୁଥିବେ, ପୁରା ଭଲ୍ କରି ମୁଇଁ ମିଶେଇ ଦେଇଛେଁ। ବ୍ୟାଟରର କନସିଷ୍ଟେନ୍ସି ଆପଣମାନେ ଦେଖିକି ଜାଣିପାରୁଥିବେ। ଇ ବାଉଲକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, କେକ୍ ଟିନ୍‌କେ ବି ପୁରା ରେଡି କରିକି ମୁଇଁ ରଖି ଦେଇଛେଁ। ବଟର ପେପର ଗ୍ରୀସ୍ କରିକି ପୁରା ଭଲ୍ କରି ମୁଇଁ ବଟରରେ ଗ୍ରୀସ୍ କରିକି ବଟର ପେପର ୟୁଜ୍ କରି ଦେଇଛେଁ, ଦେଖିପାରୁଥିବେ ଆପଣମାନେ। ତ ଦେଖିପାରୁଥିବେ, କେକ୍ ଟିନ୍ ପୁରାପୁରି ରେଡି ହେଇଯାଇଛେ। ଏବେ ଆମେ କେକ୍‌ର ବ୍ୟାଟରକେ ଆମେ ଇନେ ଟ୍ରାନ୍ସଫର କରିଦେମା କେକ୍ ଟିନ୍‌ରେ। ତ କେୟାରଫୁଲି ଇନେ ମୁଇଁ ପୁରା ବହୁତ ଭଲ୍ ଭାବରେ କେକ୍ ବ୍ୟାଟରକେ ଟ୍ରାନ୍ସଫର କରି ଦେଇଛେଁ କେକ୍ ଟିନ୍‌ରେ। ତ ଚାଲୁନ୍, ଏବେ ଆମେ ସେଟ୍ କରିଦେମା ଟିକେ ଭଲ୍ କରି। ତ ଆପଣମାନେ ଯଦି ଓଭେନରେ ବେକ୍ କରୁଛନ୍, ତାହେଲେ 10 ମିନିଟ୍ ପାଖାପାଖି ଆପଣମାନେ ଫାର୍ଷ୍ଟ ପ୍ରିହିଟ୍ କରିଦେବେ ଓଭେନକେ, ଆଉ 180 ଡିଗ୍ରୀରେ ଆପଣମାନେ ବେକ୍ କରିଦେବେ 40ରୁ 45 ମିନିଟ୍ସ ତକ୍। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ବହୁତ ଭଲ୍ କରି କେକ୍‌ଟା ରେଡି ହେଇଯାଇଛେ, ପୁରା ବହୁତ ଭଲ୍ କରି ବେକ୍ ହେଇଯାଇଛେ, ଆଉ ବହୁତ ହି ସ୍ପଞ୍ଜି ରେଡି ହେଇଛେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପୁରାପୁରି ଥଣ୍ଡା ହେଇ ସାରଲା ପରେ ମୁଇଁ ଡିମୋଲ୍ଡ କରିକି ଆପଣମାନକେ ଇନେ ଦେଖେଇ ଦଉଛେଁ। ବଟର ପେପର ବି ବହୁତ ଭଲ୍ କରି ବାହାର କରି ଦେଇଛେଁ, ଆଉ କେକ୍ ପୁରାପୁରି ଥଣ୍ଡା ହେଇଯାଇଛେ। ତ ତାର ଉପରର ଭାଗଟା ମୁଇଁ, ଉପରର ପାର୍ଟଟା ଟିକେ ମୁଇଁ କାଟି ଦେଇଛେଁ, ଯେନ୍ତା କି ଚକୋଲେଟ୍ ସ୍ପ୍ରେଡ୍ କରବାର୍ ଲାଗି ଇଜି ହେବା। ତ ଚାଲୁନ୍, ଏବେ ମୁଇଁ ଇତାକେ ଟିକେ ସାଇଡ୍ କରିକି ରଖି ଦଉଛେଁ। ଆଉ ଇନେ ଗୁଟେ ଛୋଟ ବାଉଲରେ ନେଇଯାଇଛେଁ ଚକୋଲେଟ୍ ସ୍ପ୍ରେଡ୍। ଦେଖିପାରୁଥିବେ। ଡାର୍କ ଚକୋଲେଟ୍‌କେ ବି ଆପଣମାନେ ମେଲ୍ଟ କରିକି ଇ ପଏଣ୍ଟରେ ୟୁଜ୍ କରିପାରବେ। ଆଉ ଇନେ ମୁଇଁ ଚକୋଲେଟ୍ ସ୍ପ୍ରେଡ୍ ୟୁଜ୍ କରୁଛେଁ। ଚକୋଲେଟ୍ ସ୍ପ୍ରେଡ୍‌କେ ମୁଇଁ ଟିକେ ସାଇଡ୍ କରିକି ରଖିଦଉଛେଁ। ଆଉ ଗୁଟେ ପ୍ଲେଟ୍‌ରେ ଦେଖିପାରୁଥିବେ, ଇନେ ମୁଇଁ କେକ୍‌କେ ରଖିଦେଇଛେଁ। ଆଉ ବହୁତ ଭଲ୍ କରି ଆମେ ଉପରର ଭାଗରେ ଖାଲି ଆମେ ଚକୋଲେଟ୍ ସ୍ପ୍ରେଡ୍ ଲଗେଇଦେମା। ଦେଖିପାରୁଥିବେ, ବହୁତ ଭଲ୍ କରି ମୁଇଁ ହାଲକାରେ ଏନ୍ତା ଚକୋଲେଟ୍ ସ୍ପ୍ରେଡ୍ କରିଦଉଛେଁ। କମ୍ ବେଶୀ ଆପଣମାନଙ୍କର ପସନ୍ଦରେ ଆପଣମାନେ ଚକୋଲେଟ୍ ସ୍ପ୍ରେଡ୍ ଦେଇପାରବେ। ତ ଇନେ ମୁଇଁ ପୁରା କେକ୍‌ରେ ଉପରର ପାର୍ଟରେ ପୁରା ବହୁତ ଭଲ୍ କରି ମୁଇଁ ଚକୋଲେଟ୍ ସ୍ପ୍ରେଡ୍ ଲଗେଇ ଦେଇଛେଁ। ରେଡି ହେଇଯାଇଛେ ଚକୋଲେଟ୍ କେକ୍। ତ ଚାଲୁନ୍, ଇତାକେ ମୁଇଁ ଆଉ ଟିକେ ବହୁତ ଭଲ୍ କରି ସେଟ୍ ହେବାର୍ ଲାଗି 15ରୁ 20 ମିନିଟ୍ ପାଖାପାଖି ମୁଇଁ ସାଇଡ୍ କରିକି ରଖିଦଉଛେଁ ଫ୍ରିଜରେ, ଯେନ୍ତାକି ବହୁତ ଭଲ୍ କରି ସେଟ୍ ହେଇଯିବା। 15ରୁ 20 ମିନିଟ୍ ପାଖାପାଖି ହେଇଯାଇଛେ, ମୁଇଁ ଆପଣମାନକେ ଇନେ ଫ୍ରିଜରୁ ବାହାର କରିକି ଦେଖେଇ ଦଉଛେଁ। କେକ୍‌ରେ ପୁରା ଚକୋଲେଟ୍ ସ୍ପ୍ରେଡ୍ ମୁଇଁ ବହୁତ ଭଲ୍ କରି ସେଟ୍ କରିକି ରଖିଦେଇଥିଲି, ଆଉ ପୁରା ଦେଖିପାରୁଥିବେ ଆପଣମାନେ, ପୁରା ବହୁତ ଭଲ୍ ଭାବରେ ସେଟ୍ ହେଇକି ରହିଯାଇଛେ। ତ ମୁଇଁ ଆପଣମାନକେ ଇନେ କାଟିକି ଦେଖେଇ ଦଉଛେଁ। ତ ଦେଖିପାରୁଥିବେ ଆପଣମାନେ, ବହୁତ ହି delicious chocolate spread pound cake ready ହେଇଯାଇଛେ। ଆପଣମାନେ ବି ଇ ପ୍ରୋସେସରେ ନିହାତି ଭାବରେ ଥରେ ଟ୍ରାଏ କରବେ ଇ ଚକୋଲେଟ୍ କେକ୍‌ର ରେସିପି। ଛୋଟ ବଡ଼ ସମସ୍ତଙ୍କୁ ଖାଇବାର ଲାଗି ବହୁତ ପସନ୍ଦ ହେବା। ଭିଡିଓକେ ଆପଣମାନେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଉ ଆଜିର ଏଇ ଚକୋଲେଟ୍ କେକ୍‌ର ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଇଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଆପଣମାନେ ବି delicious chocolate spread cake ready କରୁନ୍, ଏନ୍ଜୟ କରୁନ୍। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.